ଯୋଉଟା ମାଲ ମିଲୁଛି ସେଇଟା କର, ନହେଲେ ଚିରିକି ଫିଙ୍ଗି ଦିଅ। ଆମେ କାହାରି ସେବା କରୁନୁ। ବର୍ତ୍ତମାନ ଯୁବ ଖବର ହାତରେ ଲାଗିଛି କର୍ଲାମୁଣ୍ଡା ବ୍ଲକ କୋଅର୍ଡିନେଟର ରୁଦ୍ର ସାହୁ ଓ ଗ୍ରାମ୍ୟ ରୋଜଗାର ସେବକଙ୍କ ଅଡିଓ ବାର୍ତ୍ତା। ହ୍ୟାଲୋ। ନମସ୍କାର। ନମସ୍କାର ଭାଇ, କହ। ଘରେ ଅଛ କେଁ? ହଁ, ଏବେ ଜଷ୍ଟ ପହଞ୍ଚିଲି ଏଟା, ଏବେ ଜଷ୍ଟ ପହଞ୍ଚିକିରି ମୁହଁ ଧୋଉଥିଲି, କଲ୍ କଲ। ଓ, ହେନ୍ତା କେଁ? ଏତେ ଲେଟ୍ ତକ୍ ଥିଲ କେଁ? କାଁ କରବ, ଜିପି ଆଜ୍ଞା ମତେ ସାଙ୍ଗେ ହେଲ। ହେଁ? ଜିପି ଆଜ୍ଞା ସାଙ୍ଗେ ହେଲ, କାଁ ତ ଫୁରସତ ନାଇଁ ଅଫିସରେ, କହ। କାମ ତ ଆକ୍ଚୁଆଲି ବହୁତ ଦେଖା ଥିବା ଯେ। ସେଇଟା କହ। ଇନସେଣ୍ଟିଭ 10ଟା ରେଡି କରିଛେଁ, କାଲକେ ସକାଲେ ଦେଇଦେମି ଏନ୍ତା ତୁମକେ। ରେଡି କରିଥିବ ବୋଲଛେ। 10ଟା ପୁରାପୁରି ରେଡି ହେଇଛେ। ହଁ, ବୋଲଛେ। ଆର୍ ବିଲ୍ ସାତଟା ଅଛେ। ମୁଁ ବ୍ଲକ କେ ମାଲ ପାଣି ମିଲବା ତ? ମାଲ ପାଣି କଥା କାଣା କହି ପାରବ? କେନ୍ ତ ଦେବାର ତାଲ ନାଇଁ ବୋଲ ତ। ହେଁ? ଏଟା ତ ଦି ଭାଇ ଭାଗ ବଣ୍ଟା କର୍ମା ଆରୁ। ହଁ, ଦେଖୁନ୍ ତ ମିଲଲେ ନି କହେମି ତମକୁ ଆର୍ ମୁଇଁ କେନ୍। ନାଇଁ, ଶୁଣ ତ, ସାଗର। ହଁ ଦାଦା। ଯେନ୍ଟା ମିଲବା କର, ନାଇଁ ମିଲବାଟା ଚିରିକି ଫିଙ୍ଗ। ହେନ୍ତା କହଲି। ହଁ, ଦରକାର ନାଇଁ, ବୁଝିଲ ନା? ଆର୍ ଫୋନେ ରେକର୍ଡ ଫେକର୍ଡ ନାଇଁ କର ନା। ନାଇଁ, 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 ଏନ୍ତା ଗୁଟେ କରେନି ମୁଇଁ, ହେତେ ଠକଲା। ଯେନ୍ଟା ଦେଲେ କର୍ମା, ନାଇଁ ହେଲେ କିଛି ଆବଶ୍ୟକତା ନାଇଁ ନା, ବୁଝିଲ କି ନାଇଁ? ଆମେ କରବାର୍ ଲାଗି ବାଧ୍ୟ ନାଇଁ ସେ, ମୁଇଁ ତ ଟୋଟାଲ ନାଇଁ କରବାର୍ ନା। ହେନ୍ତା କେଁ? ଆଉ କେତେ ଘାଣ୍ଟି ହେବ କରବାର୍ ଲାଗି କହ? ତ ସେ ଯେନ୍ ହେ ଦେଲା କି ନି, କାଣା ନମ୍ବର, ସେ ପଦ୍ମାବତୀ ସାହୁଟା ନି କଲ? ହଁ। କେତେ ଟଙ୍କା ଦେଲା ହେ? ନାଇଁ, ନାଇଁ ହେବା ତାଲି ଯେ। ହେଁ? ପେମେଣ୍ଟ ନାଇଁ ହେବା ତାଲି? ବ୍ୟାଙ୍କ ପଠେଇ ଦେଇଥିଲି, ହେଲା ନା, କିନ୍ତୁ ମୁଇଁ କନଫର୍ମ ନାଇଁ ପାଇବାର ଜାଣବା ତାଲି। କେତେ ଦେମି ବୋଲଛେ? କିଛି ତ ନାଇଁ କହବାର୍, ଟଙ୍କା 1000 ଦବୁ ବୋଲଛେ। ହଁ, ଠକୁଛ, ଅଧିକା ମାଗିଥିବ। ନାଇଁ, ଟଙ୍କା 1000 ଦବୁ ବୋଲଛେ। ହେନ୍ତା କେଁ? ମୋର୍ ନେ ଭେଟ ଘାଟ ନାଇଁ ହେବାର ତାଲି। ଓହୋ। ହଁ, ଭେଟ ଘାଟ ନାଇଁ ହେବାର ତାଲି। ବୁଝିଲ କି ନାଇଁ? ଭେଟ ଘାଟ ହେଲେ ତ କାଁ କରବ? ଓହୋ। ହଏ। ହେଟା ତମର ରିଲେଟିଭ ଲୋକ ବାଲେ ଯେ କର, ମତେ ତମେ ସାବଲରା କି ନାଇଁ, ସାବଲରା ସେ ହିସାବରେ ସମ୍ପର୍କ ଯେ। ଓହୋ। ହଏ। ଓହୋ। ସମ୍ପର୍କ ବୋଲି ଟଙ୍କା 1000 ନେ ହଁ କରିନି ହେଲେ 20,000 ଟଙ୍କା ହଁ କରିଥି ଟିକେ ଭଲ। ନାଇଁ, କାଁ ନିଜର ଲୋକ ମାନେ କାଣା କହବ, ପାରେ ପାରେ ଟା। ହଏ ରେ। ଦାଦା, ଇଟା ଆକ୍ଚୁଆଲି ମତେ କିଏ ଆଜି ତକ୍ କିଏ ବି ଟଙ୍କା ଗୋଟେ ନାଇଁ ଦେବାର, ମୁଇଁ ଇଟା ରେଡି କରିଛେଁ। ଗତ କିଛି ଦିନ ତଳେ କର୍ଲାମୁଣ୍ଡା ବ୍ଲକ ଅବସ୍ଥାପିତ ପ୍ରଧାନମନ୍ତ୍ରୀ ଆବାସ ଯୋଜନାର ବ୍ଲକ କୋଅର୍ଡିନେଟର ରୁଦ୍ର ସାହୁଙ୍କ ନାଁରେ ପ୍ରଧାନମନ୍ତ୍ରୀ ଆବାସ ଯୋଜନାରେ ଲାଞ୍ଚ ମାଗୁଥିବାର ସାଧାରଣରେ ଚର୍ଚ୍ଚା ହୁଏ। ଶ୍ରୀଯୁକ୍ତ ସାହୁଙ୍କ ଦୁର୍ନୀତି ବିଷୟରେ ଆଗରୁ ଗଣମାଧ୍ୟମରେ ବାରମ୍ବାର ଖବର ପ୍ରସାରଣ ହୋଇଥିଲେ ମଧ୍ୟ କୌଣସି ସୁଫଳ ମିଳିନାହିଁ। କର୍ଲାମୁଣ୍ଡା ବ୍ଲକରେ ପ୍ରଧାନମନ୍ତ୍ରୀ ଆବାସରେ ବ୍ୟାପକ ଦୁର୍ନୀତି ହେଉଛି। ଏଇଟା ବାରମ୍ବାର ଆମେ ଅଭିଯୋଗ କରୁଛୁଁ, ଆରଟିଆଇ ତଥ୍ୟରେ ବି ସବୁ ମିଲିଛେ। କିନ୍ତୁ ରିସେଣ୍ଟଲି ଯେନ୍ ଆମର ଅଡିଓ କ୍ଲିପଟା ଆଇଛେ, ସେଟା ନିରାଟ ସତ୍ କଥା। ହିତାଧିକାରୀମାନକେ ହଇରାଣ କରାଯାଉଛି, ତାଙ୍କଠାରୁ ମଧ୍ୟସ୍ଥି ମାଧ୍ୟମରେ ପଇସା ନିଆଯାଉଛି। ଆଉ ଆରଟିଆଇ ତଥ୍ୟରେ ବି ସବୁ ପ୍ରମାଣ ମିଳିଛି। ଆରଟିଆଇ ମାଗିଥିଲୁ, ସେମାନେ ପ୍ରଥମରେ ଆମକେ ଭୁଲ ତଥ୍ୟ ଗୁଡ଼ାକ ଦେଲେ। ତାପରେ ଫାଷ୍ଟ ଅପିଲ କଲୁ। ଅପିଲ କଲା ପରେ ସେମାନେ ଯେନ୍ ତଥ୍ୟ ଦେଲେ, ସେନେ ଦେଖିଲା ପରେ ଆପଣମାନେ କ୍ଲିୟର ହେଇଯିବେ ଯେ ସେନେ ଯାହା ଚାଲିଛି ବ୍ଲକରେ ଯେନ୍ ଦୁର୍ନୀତି, ସେ ଆରଟିଆଇ ତଥ୍ୟରୁ ପର୍ଦାଫାଶ ହେଇପାରିଛି। ବିଡିଓ ସାମ୍ନାରେ ଆମେ ଅଭିଯୋଗ କରିଛୁଁ। ବିଡିଓ ଜାଣିକରି ବି ଚୁପ୍ ରହୁଛନ୍। ମୋର୍ ମତରେ ବିଡିଓ ଆର୍ ସେ କୋଅର୍ଡିନେଟରଟା ଦୁଇ ଲୋକ ମିଶିକରି ଏଇ ଦୁର୍ନୀତିରେ ଲିପ୍ତ ଅଛନ୍ତି। ସେ ଜଣେ ତ ପ୍ରଶାସନିକ ଅଧିକାରୀ, ସେ ତ ନିଜେ ଜଣେ ଅଧିକାରୀ। ସେ କୌଣସି ଲୋକର ନେ ଥାଉନ୍ ନାଇଁ ଥାଉନ୍, କିନ୍ତୁ ଲୋକଙ୍କୁ ହଇରାଣ କରୁଛନ୍। ଯେନ୍ ସରକାରଙ୍କର 5T ମୋ ସରକାର ହଉଛି, ଏଇଟା ସମ୍ପୂର୍ଣ୍ଣ କର୍ଲାମୁଣ୍ଡା ବ୍ଲକରେ ଫେଲ୍। ଲୋକ ହଇରାଣ ହଉଛନ୍, ଲୋକକେ ଶୋଷଣ କରାଯାଉଛି। ମୁଇଁ ଯଶୋବନ୍ତ ସାହୁ, ସରଗୁଲ ମାଲପଡ଼ା ସମିତି ସଭ୍ୟ। ଏଟା ଯୋଉ ପ୍ରଧାନମନ୍ତ୍ରୀ ଯୋଉ ଆବାସ ଯୋଜନା, ସେଟା ବହୁତ ଲୋକ କମ୍ପ୍ଲେନ୍ କରି ଆସୁଛନ୍ ବ୍ଲକକେ, ଚେୟାରମ୍ୟାନ୍ ମହାଶୟ ଆଉ ବିଡିଓକେ ବି ଜଣାଲା ପରେ ଲାଷ୍ଟକେ ଆମର ଚେୟାରମ୍ୟାନ୍ ମହାଶୟ ଆମର କଲେକ୍ଟର ଆଉ ପିଡି ଡିଆରଡିଏ ସବ୍ କଲେକ୍ଟରକୁ ଜଣେଇଛନ୍ ଯେ ଏ ବିନା ପଇସାରେ ନାଇଁ ହେବା, ଆର୍ ସବୁ ଯେନ୍ ମଲା ଲୋକମାନେ ପାଇଛନ୍ ସବୁ ଘର ବୋଲିକରି ଗୋଟେ କମ୍ପ୍ଲେନ୍ ଦେଇଛନ୍। ନାଇଁ, ଏପିଡି ସାର୍ ଆସିଥିଲେ, ଖାଲି ଦେଖିଦେଲେ ଆଉ ବ୍ଲକରେ ବସିଲେ। କ'ଣ ଦି ଜଣଙ୍କ କଥାବାର୍ତ୍ତା ହେଲା ସେଟା ଆମେ ଜାଣିନୁ। ଗଲା ପରେ ଆଉ କିଛି ବି ସମାଧାନ ହେଇନି, ସବୁ ଚୁପ୍ ପଡ଼ିକି ରହିଗଲେ। ଏଥିରୁ ସ୍ପଷ୍ଟ ଅନୁମେୟ ହୁଏ ଯେ ସରକାରୀ ଯୋଜନା ଗରିବ ହିତାଧିକାରୀଙ୍କ ପାଇଁ ସାତ ସପନ। ସରକାରଙ୍କ 5Tର ସ୍ୱଚ୍ଛତା ଦାଣ୍ଡରେ ପଡ଼ି ବାଟରେ ଗଡୁଛି। ଏଣୁ କର୍ଲାମୁଣ୍ଡା ବ୍ଲକର ପ୍ରଧାନମନ୍ତ୍ରୀ ଆବାସ ଯୋଜନା ଦୁର୍ନୀତିର ଘଣ୍ଟ ଘୋଡ଼ାଉଥିବା ଅଧିକାରୀଙ୍କ ପ୍ରତି କାର୍ଯ୍ୟାନୁଷ୍ଠାନ ଗ୍ରହଣ ନ କଲେ ଆଗାମୀ ଦିନରେ ରାଜରାସ୍ତାକୁ ଓହ୍ଲାଇବେ ବୋଲି ହିତାଧିକାରୀଙ୍କ ମନରେ ଦାନା ବାନ୍ଧିଛି। କୃଷ୍ଣ ସାହୁ, ଖଲିଆପାଲି, ବୁରପଦର। ଏ ବୋନସ୍ ତ ନାଇଁ ପାଇବା। ସେ ରୁଦ୍ରକେ ଯାଇକି ତ କାଗଜ ପତ୍ର ଦେନି, ପାଇବ ପାଇବ ବୋଲଛେ, 1.5 ମାସ ହେଇଗଲାନେ। ରୁଦ୍ର ବୋଲେ ସେ ବ୍ଲକ ନ, ସେ ମୁଇଁ ଜାଣେନି, ବ୍ଲକର କାମ ତ ମୁଇଁ କରେନି, ଆର୍ କାଁ ଜାନମି ଯେ। ହଁ, ଆମର୍ ଗାଁ ଲୋକମାନେ ଘର ବନାଲା ଲୋକ 5000 ଦେବେ, 15,000 ପାଇବୁ, ନାଇଁ ଦେଲେ ନାଇଁ ପାଉ ବୋଲି ଜିଦି ବି କଲେ। ହଁ, ଫାର୍ଷ୍ଟ ଆଜ୍ଞା ଯେତେବେଳେ ଡିପୋଜିଟ୍ ମୋର୍ ପଡ଼ଲା, ପଇସା ଟୋଟାଲ ନାଇଁ ପଡ଼ଲା 1.5 ମାସ ଯାଏ। ତାପରେ ମୁଇଁ ଗନି, ଗଲାକେ ବୋଇଲା, କଣ ଇଏ ଟିକେ ନାଇଁ ଖୋଲବାର, ତମେ ପଇସା କାଣା ପଇସା ପଇସା ହଉଛ ବୋଇଲା, ବିଡିଓକେ ବି କହିନି। କହିଲା କି ନାଇଁ, ନାଇଁ ପଡ଼େ ତମେ। ପଇଲା ଆତ୍ମହତ୍ୟା ଆମେ ଯଦି ପଇସା ନାଇଁ ପଡ଼ଲେ, ମତେ କୁଲି ମୁନ୍ଦୁଛେ, ମିସ୍ତ୍ରୀ ମୁନ୍ଦୁଛେ, ମାନେ ଇଟ୍ ବାଲା ମୁନ୍ଦୁଛେ, ପାତ୍ର ଘରେ ମୁନ୍ଦୁଛେ, ମୋ ଜୀବନ ରଖି ନାଇଁ ପାରେ କହିନି। ତାପରେ 15-20 ଦିନ ଗଲାକେ ପକେଇଦେଲା। ଏବେ ଇନ୍ସୁରାନ୍ସ ଇଟା ଆମର ଇଟା ବି ନାଇଁ ପାଇବାର ଆଜ୍ଞା, ସେ ଇଟା ଏନଆରଜିର ପଇସା ବି ନାଇଁ ପାଇବାର, ଖାଲି 2500 ଗୁଟେ ପାଇନି, ଆର୍ ବୋନସ୍ ବି ନାଇଁ ପାଇବାର। ଗରିବ ଲୋକ ଚଲବାକେ ଅସୁବିଧା ହଉଛେ। ହେଥିର୍ ଲାଗି ନାଇଁ ମାଗି ଦେମୁ, ବଇନାର ତୁମ ପଡ଼ି ଦେନୁ ଆମେ ସେଟାକେ। ଦେଇ ବଲେ ମୁଇଁ କେ ପାଇମି ଯେ ଦେମି? ହଁ, ମୁଇଁ 4000 ଟଙ୍କା ଦେମି ବଲେ ତାର୍ କେନଟା ଆର୍ ପାଇମି, ମୁଇଁ ଏ ଲୋକକେ ଦେମି ପଇସା, ବୋନସ୍ ପଇସା ପାଇମି ବଲେ ସେ ମତେ ମାଗୁଛେ, ମୁଇଁ ଆର୍ କାଁ କରମି ସେ ପଇସାକେ ଆରୁ? ମୋ ନାତି ବାଖାନ ଥିବେ, ନାଇଁ, ଆମେ ବୋନସ୍ ପଇସା ନାଇଁ ପାଇବା, କହି ଦେଖଲୁ ନାଇଁ ବଏଲାକେ ତମରଟା ମାନେ ଆରୁ ସରିଗଲାନେ, ନାଇଁ ହେଲେ ଖାତା ତଲେ ପଡ଼ବା ଜୁନାଟା ମାନେ। ଆର୍ ସିଆଡ଼ି ମାନକେ ମଗାଇ କରୁଥିଲା, ଆମେ ନାଇଁ ପାଉଁ ଆର୍ ନାଇଁ ଦଉଁ, ସେ ବୋନସ୍ ପଇସା ନାଇଁ ପଛେ ପାଉଁ ବଏଲୁ। ଏଥିପ୍ରତି ଜିଲ୍ଲାପାଳ ତୁରନ୍ତ କାର୍ଯ୍ୟାନୁଷ୍ଠାନ ଗ୍ରହଣ କଲେ ଗରିବ ହିତାଧିକାରୀ ତାଙ୍କର ମୌଳିକ ସୁବିଧା ପାଇପାରିବେ ବୋଲି ଆମ ଆଗରେ ମତ ପ୍ରକାଶ କରିଛନ୍ତି। ତେବେ ଦେଖିବାକୁ ବାକି ରହିଲା, ଜିଲ୍ଲା ପ୍ରଶାସନ ପ୍ରଧାନମନ୍ତ୍ରୀ ଆବାସ ଯୋଜନାର ଦୁର୍ନୀତିର ଗୁମର ଫିଟାଇବାରେ କେବେ ସଫଳ ହେଉଛି। ବ୍ୟୁରୋ ରିପୋର୍ଟ, ଯୁବ ଖବର।